ତ ହାଏ ଭାଇମାନେ, ସମସ୍ତେ କେନ୍ତା ଅଛ? ଆଶା କରେ ସମସ୍ତେ ଭଲରେ ଥିବ। ତ ଆଉ ଗୁଟେ ଭିଡ଼ିଓ ସବକେ ସ୍ୱାଗତ କରୁଛେଁ। ତ ଭାଇମାନେ, ଇଟା ଦେଖି ପାରୁଥିବ, ଇଟା ଆମେ ସକାଲୁ ସକାଲୁ ମାନେ ବାହାରି ପଡ଼ିଛୁଁ, ଆମେ ଯାଉଛୁଁ ଖରିଆ ରୋଡ଼ ନୂଆପଡ଼ା। ତ ନୂଆପଡ଼ା ଖରିଆ ରୋଡ଼ ଆମେ ତିନି ଜଣ ମିଶିକିନା ଯାଉଛୁଁ, ଦେଖି ପାରୁଥିବ। ତ ଦେଖି ପାରୁଥିବ ଭାଇମାନେ, ମୁଇଁ ଝୋପଡ଼ି କରି ବାଲ୍ ଧରିଛେଁ, ମାନେ କାଟା କୁଟି ନି କରା କେନ୍ତା ବି ଦିଶୁଛେଁ। ତ ଇଟା ଆମେ ଭାଇମାନେ ତିନି ଜଣ ଆମେ ବାହାରି ପଡ଼ିଛୁଁ। ଆମେ ନୂଆପଡ଼ା ଖରିଆ ରୋଡ଼ ଗୁଟେ କାମ୍ ଅଛେ, ତ କେଁ କାମ୍ ସେଟା ଭାଇମାନେ ଦେଖଉଛେଁ ହେଲା। ତ ସେଥିଲାଗି ଭାଇମାନେ ଆମେ ତିନିଟା ଲୋକ୍ ଇଟା ବାଇକ୍‌ରେ ଯାଉଛୁଁ। ତ ଆମେ ଅଛୁଁ ଭାଇମାନେ ଏଟା ବିଜୁ ଏକ୍ସପ୍ରେସ୍ ହେଲା। ତ ବିଜୁ ଏକ୍ସପ୍ରେସ୍ ଅଛୁଁ, କଥାବାର୍ତ୍ତା ହେଇତେ ହେଲା ଯାଉଛୁଁ। ତ ଚାଲ ଭାଇମାନେ, ଆପଣଙ୍କୁ ଟିକେ ସାମ୍ନାର ଭ୍ୟୁକେ ଦେଖଉଛେଁ, ତ ଆପଣ ସାମ୍ନାର ଭ୍ୟୁଟା ଏନ୍ଜୟ କରନ୍। ତ ଦେଖି ପାରୁଥିବେ ଭାଇମାନେ, ଏଟା ବିଜୁ ଏକ୍ସପ୍ରେସ୍‌ରେ ଅଛୁଁ, ଏଟା ଆମେ ବାହାରି ପଡ଼ିଛୁଁ। ଆମେ ନୂଆପଡ଼ା ବି ଯିବାର ଅଛେ, ଖରିଆ ରୋଡ଼ ବି ଯିବାର ଅଛେ। ତ କେଁ କାମରେ ଯାଉଛୁଁ, ସେଟା ବି ଆପଣଙ୍କୁ ଭିଡ଼ିଓରେ ଏକା ଦେଖା ମିଲବା। ଏଟା କଥାବାର୍ତ୍ତା ହେଇତେ ଯାଉଛୁଁ, ଆଉ ବହୁତ ବଢ଼ିଆ ଲାଗୁଛେ ହେଲା। ତ ଦେଖୁନ୍ ଭାଇମାନେ, ଦୃଶ୍ୟଟା କେତେ ସୁନ୍ଦର ଲାଗୁଛେ। ଆଉ ଗାଡ଼ି ମଟର ମାନେ ବି ଆନା ମାନେ କମ୍ ଚାଲିଛେ ହେଲା, ବାକି ତିନି ଜଣ ଯାଉଛୁଁ, ଅସୁବିଧା ହେଲେ ମୁସ୍କିଲ ମାନେ ପାଖେ ପୁଲିସ୍ ପୁଲାସ୍ ଚେକ୍ କଲେ। ତ ଚାଲ ଭାଇମାନେ, ଆପଣମାନେ କଣ୍ଟିନ୍ୟୁ ଦେଖୁନ୍। ତ ଚାଲ ଆମେ ଯିମା ନୂଆପଡ଼ା। ତ ଫାଇନାଲ୍ ଭାଇମାନେ, ଏଇଟା ଗୋଟେ ଆମେ ପହଞ୍ଚି ଆସିଲୁ ଆମେ ନୂଆପଡ଼ା ହେଲା। ତ ନୂଆପଡ଼ା ଗୋଟେ ଏଇଟା ଦେଖି ପାରୁଥିବ, ଗୋଟେ ଆମେ ସୋରୁମ୍‌କେ ପଶୁଛୁଁ। ତ ସୋରୁମ୍‌ରେ ଏଇଟା ଭାଇମାନେ ଇଲେକ୍ଟ୍ରିକ୍ ବାଇକ୍ ହେଲା। ତ ସବୁ ଭାଇମାନେ ଏଇଟା ଇଲେକ୍ଟ୍ରିକ୍ ବାଇକ୍, ତ ଇଲେକ୍ଟ୍ରିକ୍ ବାଇକ୍ ମାନେ କେତେ କେତେ ପ୍ରାଇସ୍ ପଡୁଛେ ବୋଲିକିନା ଏଇଟା ଟିକେ ଆମେ ଟିକେ ପଚରା ଉଚରା କରବାର୍ ଲାଗି ପଲେଇ ଆସିଛୁଁ। ତ ଏଇଟା ସବୁ ଭାଇମାନେ ଇଲେକ୍ଟ୍ରିକ୍ ବାଇକ୍ ମାନେ ସୁପର ବାଇକ୍ ହେଲା, ଇଲେକ୍ଟ୍ରିକ୍ ସୁପର ବାଇକ୍, ଯେନ୍ଟା କି ଇ ବାଇକ୍ ମାନେ କେତେ ନଉଛେ, ଏଇଟା 1 ଲାଖ ଆଡ଼େ ନଉଛେ ହେଲା। ତ ଏଇଟାର ଭାଇମାନେ ମାଇଲେଜ୍ କେତେ ସେଟା ବି ମୁଇଁ କହେବି। ଆର୍ ଏଇଟା ଅଛେ ସ୍କୁଟି ହେଲା, ତ ସ୍କୁଟି ମାନେ ଆର୍ ଏଇଟା ଅଛେ ଆମର super bike, electric scooty, EV bike। ତ ଏଇଟା ଭାଇମାନେ ଦେଖି ପାରୁଥିବେ, ଏଇଟା ବି ରିଭୋଲ୍ଟର ସୁପର ବାଇକ୍ ଇଲେକ୍ଟ୍ରିକ୍ EV। ତ ଏଇଟା ମାନେ ସବୁ ଅଛେ ଭାଇମାନେ। ତ ଚାଲ ଭାଇମାନେ, ସେଟା ମୁଇଁ ଦେଖଉଛେ କେତେ କେତେ ଗୁଟେ ଗୁଟେ କିନା ବି ଗୁଟେ କହେବାର୍ ମୁଇଁ ଟ୍ରାଏ କରବି। ଆଉ ଇ ସାଇଡ଼୍ ବି ଅଛେ, ଆର୍ ସାଇଡ଼୍ ବି ସ୍କୁଟି ଭଲ୍ ଭଲ୍ଟା ମାନେ ବି ଅଛେ। ତ ଦେଖୁନ୍ ଭାଇମାନେ, ସୁପର ବାଇକ୍ କେତେ ସୁନ୍ଦର ଲାଗୁଛେ, ଆଉ ରେଡ୍ କଲର୍ ତ ବହୁତ ଭଲ୍ ଲାଗୁଛେ, ହ୍ୱାଇଟ୍ କଲର୍ ବି ଭଲ୍ ଲାଗୁଛେ, ମାନେ ସବୁ ଭଲ୍ ଲାଗୁଛେ। ତ ଦେଖୁନ୍ ଭାଇମାନେ, ବାଇକ୍‌ଟା ବି କେତେ କେତେ ସୁନ୍ଦର ଲାଗୁଛେ, ସୁପର ବାଇକ୍‌ଟା। ତ ଇ ସାଇଡ଼୍ ବି ସ୍କୁଟି ମାନେ ସୁନ୍ଦର ସୁନ୍ଦର ଲାଗୁଛେ, ସବୁ ଭଲ୍ ଲାଗୁଛେ। ତ ଦେଖୁନ୍ ଭାଇମାନେ, ଆର୍ ଇ ସାଇଡ଼୍ ଗୁଟେ ଅଛେ ମୋର୍ ଲାଲ ବାଲି, ତ ଲାଲ ବାଲି ବି ଅଛେ। ଏଇଟା ବି ସ୍କୁଟି ବି କେତେ ସୁନ୍ଦର ସୁନ୍ଦର ଲାଗୁଛେ। ତ ଏଇଟା ପଡୁଛେ ଭାଇମାନେ, ମାନେ 50-60 ହଜାର ପଡ଼ିଯାଉଛେ ହେଲା। ତ ଏଇଟା ପଚରା ଉଚରା କରିଛୁଁ ହ୍ୱାଇଟ୍ ବାଲା ହେଲା। ହ୍ୱାଇଟ୍ ବାଲା ଭାଇମାନେ ଏଇଟା ନଉଛେ ମାନେ 1.10 ଆଡ଼ା ହେଲା। ତ 1.10 ଆଡ଼େ ନଉଛେ, ଠିକ୍ ହେ, 1.10। ଆଉ ଏଇଟା ବି ମାନେ 1.10, 1.20 ଆଡ଼େ ନଉଛେ, ଯେନ୍ଟା କି ଏଇଟା ମାନେ ଏଭରେଜ୍ ଦଉଛେ ମାନେ 100 ଆଡ଼େ ହେଲା, 120 ଏନ୍ତା ଟାଇପ୍‌ର ଯାଉଛେ ହେଲା। ତ ଜାଦା ବି ନି ଦେବାର ଏଭରେଜ୍, ମାନେ ଜାଦା ବେଲେ ମାନେ ତାର ମିଡ଼ିୟମ୍ ହିସାବରେ ଦଉଛେ। ଆଉ ଏଇଟା ବ୍ୟାଟେରୀ ଇଲେକ୍ଟ୍ରିସିଟି ମାନେ ବ୍ୟାଟେରୀ ଦ୍ୱାରା ଚାଲସି। ତ ଏଇଟା ଭାଇମାନେ ଗୋଟେ ରେଡ୍ କଲର୍, ଏଇଟା ବଢ଼ିଆ ଲାଗୁଛେ। ତ ଏଇଟା ଭାଇମାନେ ପଡ଼ିଯାଉଛେ 1,30,000, ଯେନ୍ଟା କି 30,000 ସବସିଡି ହେଲା, ମାନେ 1 ଲାଖ୍‌ରେ ମିଳିଯିବା, ଯେନ୍ଟା କି 1,30,000ର ସବସିଡି ଯିବା, ତୁମକେ 30 ମାନେ 30,000 ରିଟର୍ନ ଯିବା। ତ ଏଇଟା ପଡୁଛେ ଭାଇମାନେ 1,10,000 ହେଲା, 1,10,000 ଆଡ଼େ ପଡୁଛେ, ଯେନ୍ଟା କି ଆପଣଙ୍କୁ ଏଇଟା ବି ମାନେ 30 ମାନେ ମିଳିଯିବା ଯଦି ସବସିଡି। ତ ଏଇଟା ଭାଇମାନେ ଦେଖିପାରୁଥିବେ, ଏଇଟା ବି ସ୍କୁଟି କେତେ ସୁନ୍ଦର ସୁନ୍ଦରଟା ଅଛେ, ସବୁଥି ସବସିଡି। ମାନେ ଆକ୍ଚୁଆଲି ଇଟା ଖାଲି ସବେ ମାନେ ଯେନ୍ ଇଟା ନାଇଁ ଅଛେ କେଁ, ଇ ସ୍କୁଟିରେ ମାନେ ସବସିଡି ନାଇଁ, ମାନେ ହଁ, ମାନେ 10,000 ଲାଗା, 10,000। ତ ସବସିଡି ଜାଦା ନାଇଁ ନ ହେଲା। ତ ଏଇଟା ଭାଇମାନେ ଦେଖିଦେବ, ଏଇଟା ଗୋଟେ ଲାଲ ବାଲି ଗୋଟେ ସୁନ୍ଦର ଲାଗୁଛେ। ତ ଚାଲ ଭାଇମାନେ, ଜାଦା ବାଇକ୍ ମାନେ ଦେଖିଦେଲୁନି, ଯେନ୍ ବାଇକ୍ ସବସିଡି ଯେନ୍ ମିଲୁଛେ, ବାକି ଇତି ଏକା ଟିକେ ନି ମିଲବାର, ସ୍କୁଟିରେ ଟିକେ କିଛି କମ୍ ମିଲୁଛେ। ତ ଚାଲ ଭାଇମାନେ, ଇଟା ଆମେ କେନ ଆସିଗଲୁ। ତ ଦେଖିପାରୁଥିବ ଆର୍ ଗୋଟେ ଆମେ TVS ଆସିଗଲୁ ଖରିଆ ରୋଡ଼। ତ ଖରିଆ ରୋଡ଼ ପାଖେ ଏଇଟା ଭାଇମାନେ ଆସିଗଲୁ। ତ ଦେଖିପାରୁଥିବ, ତ ଚାଲ ଭାଇମାନେ, ଏଇଟା ଗୋଟେ ଦେଖୁଁ। ତ ଏଇଟା ଭାଇମାନେ, ଏଇଟା ପଲେଇ ଆସିଲୁ ଆମେ କେନ୍ତି ସୋରୁମ୍ TVS। ତ ଏଇଟା ଭାଇମାନେ ରାଇଡର ବାଇକ୍ ହେଲା। ତ ରାଇଡର ବାଇକ୍ ମାନେ ଏଇଟା ଦେଖିପାରୁଥିବ ଭାଇମାନେ, ଏଇଟା ଗୋଟେ ବ୍ଲାକ୍ କଲର୍ ବି ଅଛେ, ତ ରେଡ୍ କଲର୍ ବି ଅଛେ। ତ ରାଇଡର ବାଇକ୍ ଟିକେ ମାନେ ଦେଖବାର୍ ଲାଗି ଆସିଛୁଁ। ତ ଦେଖିପାରୁଥିବେ ଭାଇମାନେ କେନ୍ତା ଦିଶୁଛେ ଯେ। ତ ଏଇଟା ଭାଇମାନେ ରାଇଡର ରେଡ୍ କଲର୍ ଯେନ୍ଟା କି ପଡୁଛେ, ଆଉ ଏଇଟା ବି ବ୍ଲାକ୍ କଲର୍, ବ୍ଲାକ୍ କଲର୍ ଭାଇମାନେ, ବ୍ଲାକ୍ କଲର୍ ପଡୁଛେ, କାଣା ଭାଇମାନେ ନି କହେନା। ଆଉ ଏଇଟା ଭାଇମାନେ ଆମେ ପଲେଇ ଆସିନୁ ପରେ ଏଇଟା ଆମେ ଗୋଟେ ମୋମୋଜ୍ ଖାଇବାର୍ ଲାଗି ହେଲା। ତ ଫାଇନାଲ୍ ଭାଇମାନେ ଏଇଟା ମୋମୋଜ୍ ଖାଇମା ବୋଲି ଏଇଟା ପଲେଇ ଆସିଛୁଁ ଏଇଟା ଗୋଟେ ହୋଟେଲକେ। ତ ଚାଲ ଭାଇମାନେ, ମୋର୍ ଚେହେରା ଟିକେ ଦେଖିଦିଅନ୍ କେନ୍ତା ଦିଶୁଛେ ଯେ, ଗୋଟେ ବାଲ୍ ବାରି ବା ଝୋପି ବାରି ଧରି ଦେଇଛେଁ। ତ ଦେଖିପାରୁଥିବେ ଭାଇମାନେ, ଏଇଟା ଗୋଟେ କହେନା ମୋର୍ ବିଷୟରେ କାଣା କହେବି, କାଣା ବି ଖୋଜୁଛେ ନା। ତ ଚାଲ ଭାଇମାନେ, ଦେଖନ୍ ଟିକେ କେନ୍ ଜାଗାରେ ଅଛୁଁ। ଏଇଟା ଅଛେ ଆମେ ନୂଆପଡ଼ା ସାଇଡ଼୍‌ରୁ ଆସୁନୁ ହେ ସାଇଡ଼୍, ଆର୍ ଇ ସାଇଡ଼୍ ଏଇଟା ଖରିଆ ରୋଡ଼, ମାନେ ଖରିଆ ରୋଡ଼ରେ ଏକା ଅଛୁଁ। ତ ମୋମୋଜ୍ ବି ଏଇଟା ଭାଇମାନେ ରେଡ଼ି ହେଇଯାଉଛନ୍, ଦେଖିପାରୁଥିବ। ତ ଦେଖନ୍ ଭାଇମାନେ, ଆଉ ରେଡ଼ି କରବାଟା ବି ଟାଇମ୍ ହେଇଯାଉଛେ। ତ ଚାଲ ଭାଇମାନେ, ସେ ବାଟେ ଟିକେ ଆମେ ଟିକେ ବୁଲିକିନା ଆସ୍ମା। ତ ଚାଲ ଭାଇମାନେ, ରେଡ଼ି କରୁଛେ। ତ ଏଇଟା ଭାଇମାନେ ଆମେ ଖଇରା ରୋଡ଼ର ମାନେ ଆଗ ସାଇଡ଼୍ଟା ପଲେଇ ଯାଉଛୁଁ ହେଲା। ତ ଆଗେ ଟିକେ ଯାଉଛୁଁ, ଟିକେ ଇଛନ୍ ଟିକେ ରେଡ଼ି ଫେଡ଼ି କରସୁଁ ବୋଲିଥିଲେ ଆମେ ଏବେ ରିଟର୍ନ ଆସ୍ମା। ତ ଇଟା ଭାଇମାନେ ଆମେ ଖଇରା ରୋଡ଼ ଦେଖିପାରୁଥିବ, ମାନେ ଆଜି ବହୁତ, ହଁ, ଗୋଟେ କଥା କି ଆଜି ବହୁତ ଭିଡ଼ ହେଲା, ସବୁ ଜାଗା ନୂଆପଡ଼ାରେ ବି ଖଇରା ରୋଡ଼ ବି। ତ ଭିଡ଼ଟା ବହୁତ ଭାଇମାନେ ହେଲା, ଦେଖିପାରୁଥିବ ଗାଡ଼ି ମଟର ଆଗେ ନିକିନା ଦେଖୁଛନ୍ ହେଲା, ଆଗେ ତ ଆମେ ଫସି ଯିମା ଟ୍ରାଫିକରେ ହେଲା। ତ ଦେଖିପାରୁଥିବ ଭାଇମାନେ, ଇଟା ଗାଡ଼ି ମଟର ମାନେ ବହୁତ ସାରା ଆନା ଜାନା ହଉଛେ ହେଲା, ଯେନ୍ ପାଖେ ଦେଖିଲେ ଖାଲି ଗାଡ଼ି ମଟର, ଗାଡ଼ି ମଟର, ଭିଡ଼ ଭାଡ଼ ଚାଲିଛେ। ବହୁତ କମ୍ ମାନେ ଭିଡ଼ ଅଛେ, ବାକି ଆଜି ବହୁତ ଭିଡ଼ ଅଛେ ହେଲା। ତ ଚାଲ ଭାଇମାନେ, ଆମେ ତ ରାଉଣ୍ଡ ମାରିକିନା ଫିର୍ ଆମେ ମୋମୋଜ ଖାଇବା ଲାଗି ଯିମା। ତ ଫାଇନାଲ୍ ଭାଇମାନେ, ଫିର୍ ଆମେ ପଲେଇ ଆସ୍ଲୁ ଇଟା ମୋମୋଜ। ତ ମୋମୋଜ ରେଡ଼ି ହେଇଯାଇଥିଲା। ତ ଇଟା ଭାଇମାନେ ଆମେ ମୋମୋଜ ଖାଇବା ଲାଗି ଇଟା କି ଟାକିଆ ମୋମୋଜ କହ। ତ ଆପଣମାନେ ଖାଇସ କି ନି କନ୍ କମେଣ୍ଟରେ ସିଓର କରା। କାହା କାହା ମୋମୋଜ ଲଭର ମାନେ ବହୁତ ସାରା ଅଛନ୍, ସେମାନେ ଟିକେ କମେଣ୍ଟ କରିଦେବେ। ଆପଣଙ୍କୁ କେନ୍ ମୋମୋଜ ଭଲ ଲାଗେ। ଏଟା ଗୋଟେ ହ୍ୱାଇଟ୍ଟା ଥିସି ଆର୍ ଗୋଟେ ଇ ସାଇଡ଼୍ ଇଟା। ତ ଚାଲ ଭାଇମାନେ, କେତେ ଖାଇବା ଲାଗି ମନ ଲାଗିଗଲା। ତ ଚାଲ ଟିକେ ଯିମା, ଟିକେ ଜଲ୍ଦି ଟିକେ ଖାଇଦେମା। ତ ଦେଖିପାରୁଥିବ ମାନେ କେତେ ଟେଷ୍ଟି, ମାନେ ଦେଖବାର୍ ଗୋଟେ ସ୍ୱାଦ ଲାଗ୍ବା ଲାଗୁଛେ। ତ ଚାଲ ଭାଇମାନେ, ଆମେ ଖାଇକିନା ଆମେ ଟିକେ ନୂଆପଡ଼ା ବାହାରି ଯିମା। ତ ଫାଇନାଲ୍ ଭାଇମାନେ, ଏଟା ଆମେ ନୂଆପଡ଼ା ଆସିଗଲୁ, ଦେଖିପାରୁଥିବେ ଆମେ ଟ୍ରାଫିକରେ ଫସିଛୁ। ତ ଏଟା ଭାଇମାନେ ଷ୍ଟପ୍ ବୋଲିକିନା ଯେନ୍ ନି ଅଛି କି ଆମର ନୂଆପଡ଼ା ମେନ୍, ସେ ପାଖେ ଅଛୁ, ଟ୍ରାଫିକରେ ପୁରା ଫସିଛୁ। ଆଉ ଆମର ଟାଇମ୍ ହେଲେ ଆମେ ନିକଲି ଯିମା। ତ ଦେଖିପାରୁଥିବେ ଭାଇମାନେ, ସମସ୍ତେ ଅଟକିଛନ୍। ଇ ସାଇଡ଼୍ ଦେଖୁଛେ ଆମର ନୂଆପଡ଼ା, I love Nuapada. ତ I love Nuapada ଲାଗି ଏଟା ଦେଖିପାରୁଥିବ କେତେ ସୁନ୍ଦର ଲାଗୁଛେ ଆମର ନୂଆପଡ଼ା। ତ ଚାଲ ଭାଇମାନେ, ଏଟା ଟ୍ରାଫିକ୍ ଖାଲି ହେଇଗଲା ନା, ଆମେ ଟିକେ ଯାଉଁ। ଆମ I love Nuapada ତ ସୁନ୍ଦର ଲାଗୁଛେ। ତ କେନ୍ କେନ୍ ନୂଆପଡ଼ାର ତ କମେଣ୍ଟ ସିଓର କରିବେ ଭାଇମାନେ। ତ ଦେଖୁନ୍ ଭାଇମାନେ, ଏଟା ଆମେ ବାହାରି ପଡ଼ିଛୁଁ। ତ ଚାଲ ଆପଣମାନେ ରାଇଡ଼ର ଗୋଟେ ଏନ୍ଜୟ କରୁନ୍ ହେଲା। ଏଟା ଆମେ ନୂଆପଡ଼ାରୁ ବାହାରି ପଡ଼ିଛୁଁ। ତ ଆମର୍ ଗାଁ ଯାଉଛୁଁ, ଏଟା ମାନେ ଗାଁ ବୋଇଲେ ଆମର୍ ଘର ଯାଉଛୁଁ। ତ ଦେଖିପାରୁଥିବେ ଭାଇମାନେ, ଆର୍ ବି କିଛି ଖାଇବାର ଅଛି ବୋଲୁଛୁଁ, କିଛି ଗୋଟେ ହୋଟେଲ ଟିକେ ଖୋଜୁଛୁଁ, ଆର୍ କିଛି କିଛି ଗରମ ଗରମଟା ଟିକେ ଖାଇବା ବୋଲିକିନା। କିଆ ବହୁତ ଥଣ୍ଡା ଲାଗୁଛେ ହେଲା, ମାନେ ଥଣ୍ଡା ତ ପଡ଼ୁଥିଲେ ଯାଉଛେ ନା, ଏଛେନ୍ ବାଜି ଗଲା ନା 4-5 ବାଜି ଯାଉଛେ ହେଲା। ତ ଆମେ ବାହାରିଥିଲୁ ଲେଟ୍ରେ, ବାହାରିଥିଲୁ 12-1 ବାଜେ, ତ ସେଥିର୍ଲାଗି ଏଇଟା ଟାଇମ୍ ହେଇଯାଉଛେ ନା। ତ ଚାଲ ଭାଇମାନେ, କିଛି ଆମେ ଗୋଟେ ଗରମା ଗରମଟା ଖାଏମା। ତ ଏଇଟା ଭାଇମାନେ, ତ ଏଇଟା ଭାଇମାନେ କାଣା ବନଉଛେ, ଏଇଟା ଗୋଟେ ପକୋଡ଼ି ଟାଇପ୍ର ବନଉଛେ, ଭଲ ଲାଗୁଛେ ଦେଖୁଛେ। ତ ଏଇଟା ଭାଇମାନେ ଗୋଟେ ପକୋଡ଼ି ଟାଇପ୍ର ଗୋଟେ ହେଲା, ଯେନ୍ଟା ଗରମ ଗରମ ଦେଇ ଖର୍ସି। ତ ପକୋଡ଼ି ଟାଇପ୍ର ତାର ମାନେ ହେନ୍ତା ଟାଇପ୍ର ନା, ଏଇଟା ଅଛି ନୂଆପଡ଼ା। ତ ନୂଆପଡ଼ା ହସ୍ପିଟାଲ ଏଇଟା ଅଛି, ଦେଖିପାରୁଥିବ। ତ ନୂଆପଡ଼ା ହସ୍ପିଟାଲରେ ଏଇ ପାଖେ ଠେଲା ଗୋଟେ ଅଛି, ତ ଏଇ ପାଖେ ଆମେ ଅଟକିଛୁ। ତ ନୂଆପଡ଼ା ଭାଇମାନେ ବ୍ଲଗ୍ରେ ତ ଦେଇଥିବେ ନା। ତ ଚାଲ ଭାଇମାନେ, ଏଇଟା ଆମେ ଖିଆଖୁଇ କରିକିନା ଆମେ ବାହାରି ପଡ଼ମା। ତ ଚାଲ ଭାଇମାନେ, ଭୋକ୍ ଲାଗଲା ନା, ଆମେ ଟିକେ ଜଲ୍ଦି ଟିକେ ମାମୁଁ ଘରୁ ଆମେ ଖାଇକିନା ବାହାରି ପଡ଼ମା। ତ ଚାଲ ଭାଇମାନେ, ଖାଇକିନା ବାହାରମା। ତ ଫାଇନାଲି ଭାଇମାନେ, ଏଇଟା ବାହାରି ପଡ଼ଲୁ ନା ଘର। ତ ଏଇଟା ଭାଇମାନେ ଅନ୍ଧାର ହେଇଗଲା, ଦେଖିପାରୁଥିବ, ବହୁତ ଅନ୍ଧାର ହେଇଗଲା ନା ହେଲା। ତ ରାତି ହେଇଯାଉଛି ନା, ତ ଏଇଟା ଆମର ଗାଁ ସେ ବନ୍ଦ ଆସିଗଲୁ ନା ଆମର ଗୋଟେ ପଡ଼ାର, ତ ଆମର ଗାଁ ଏଇଟା ଏଣ୍ଟ୍ରି ମାରିଦେବୁ ନା। ତ ଚାଲ ଭାଇମାନେ, ଭିଡ଼ିଓକେ ଯେତେ ଲମ୍ବା ନାଇଁ କରୁ ନା ହେଲା, ଆଜିର ଭିଡ଼ିଓକେ ପୁରା ଏଣ୍ଡ କର୍ମା ହେଲା। ତ ଚାଲ ଭାଇମାନେ, ଆମର ଘର ପହଞ୍ଚା ପହଞ୍ଚି ହଉଛି ନା, ତ ଭିଡ଼ିଓ କେନ୍ତା ଲାଗା କମେଣ୍ଟରେ ସିଓର କହେବେ ହେଲା। ତ ଭିଡ଼ିଓ ଯଦି ଟିକେ ପସନ୍ଦ ଅଛି ଆପଣମାନଙ୍କୁ, ତ ଭିଡ଼ିଓକୁ ଲାଇକ୍ କରିବେ, ଚ୍ୟାନେଲକୁ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍ ପ୍ରେସ୍ କରିକି ଅଲ୍ ରେ ରଖିଦେବେ, ତାକି ମୋର୍ ଭିଡ଼ିଓ ଆପଣ ପାଖେ ଟାଇମ୍ରେ ପହଞ୍ଚିଯିବା। ତ ଚାଲ ଭାଇମାନେ, ଟିକେ ଟିକେ ସପୋର୍ଟ କର ହେଲା, ଏନ୍ତା ଟିକେ ଟିକେ ସପୋର୍ଟ କରିଥିଲି ଯ, ଆଉ ଆପଣଙ୍କୁ ଭଲ ଭଲ ବ୍ଲଗ୍ ଦେଖବାକେ ମିଲବା। ତ ଚାଲ ଭାଇମାନେ, thanks for watching, ଆପଣମାନକେ ଧନ୍ୟବାଦ ଆପଣ ମୋର୍ ଭିଡ଼ିଓ ଦେଖିଥିବାରୁ। ତ ଚାଲ ଭାଇମାନେ, ବାଏ ବାଏ, ଟାଟା, ଆଉ ଗୋଟେ ନେକ୍ସଟ ବ୍ଲଗ୍ରେ ମିଲମା, ବାଏ ବାଏ।